ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। କାଣା ଖାଉଛ, କାନ୍ ଭିଟାମିନ୍? ଦାନା ଦେଲା, ଗୁରୁ ହାତେ ଦାନା ଦଉଛେଁ ବଲ୍। ନାଇଁ ଗୋ, କେଲା ନିହା କଦରେ। ନାଇଁ, ନାଇଁ, କାଣା ଖାଉଛ ବୋଲଛେ? କେ? ତମେ କାଣା ଖାଉଛ? ନା ନି ଜାନି ରେ ହେଟା। କାଣା ଖାଉଛେ ଯେ ନା ନି ଜାନବାର୍। ଫିଟ୍ ଫାଟ୍ ବଲବୁ। ତୋର ମାର ଥୁଟନା ଫାଟ୍। ଫିଟ୍ ଫାଟ୍ କାରେ ହେଟା ଲମ୍ ଲମ୍ ରହେସି ଆରୁ? ଲମ୍ ଲମ୍। ହଁ। ହେଟା ସେଟା ଗ୍ଲୁକୋନ୍ ଡି କୁଟୁଛେ। Glucon D? ହଁ। ବେଲେ କାଣା ହେଟା? ହେଟା ସେ ଗୁଣ୍ଡଟା ଯେନ୍ ଏଡ଼େ ଏଡ଼େ ଲମ୍ଟା ବୋଲଛୁ। ସେଟା ରେ କାଜମ ଚୂର୍ଣ୍ଣ କାଁ ସେଟା? ହଁ, ହଁ, ହଁ। ହେଟା ଚୂର୍ଣ୍ଣ ଖା। ହଁ। ତାପରେ ତାନ୍ତେ ସେ ଏଡ଼କି ମୁଟା ରହେସି, ଏତେ ଲମ୍ ରହେସି ନା? ହଁ, ହଁ। ହଁ। ଦେବୁ ବେଲେ ଦେ ରେ ଭାତୁଆ, ନେଇ ଦେଲେ ମୋର କାଁଟା ହେବା ଉନ। ଇନେ ଶୁଇଥିମି, ଯେତେଲେ ପଇସା ଦେବୁ ହେତେଲେ ଯିମି, ନହେଲେ ଯାଏନି। ନହେଲେ ନେଇ ଯାଅ। ବାବୁ। ହଁ, ହଁ। ଶୁଇଲେ କାଁ ଦେଖ ତ। ଫର୍ଚା ଶୁଇ ପଡ଼ିଛନ୍ ବୋ। ଆର୍ କିଛି ନାଇଁ ନ। ଚାଲ୍ ପଲାମା। କରଲୋ ସଖୀରେ, କି ନିମନ୍ତେ ବିଜେ କଲ। କେ ନା ହୋ ମକର? ମା, କାଲେ ନାଇଁ କି ବେଲେ ନାଇଁ, ଏତେ ନିଶା ରାତି ତମେ କେନ୍ତା ଆସ୍ଲ ଲୋ? ଗୁଟେ ରୋବାକ ପଡ଼ଲା। ଏଟା? ଗୁଟେ ରୋବାକ ପଡ଼ଲା। ରୋବାକ ବୋଲେ କାଣା ଗୋ? ଆଜି ଗୁଟେ ନୂଆ ୱାର୍ଡ ବାହାରି ପଡ଼ଲା। ଗୁଟେ ରୋବାକ ପଡ଼ଲା। ରୋବାକ ବୋଲେ କାଣା? ରୋବାକ ବୋଲେ ଉଲ୍ଟେଇ ଦେ। ଉଲ୍ଟେଇ ଦେ। ପଢ଼ିଛୁ? ମାମୁ ଗୋ। ଆଗୋ। ଏ ପିଲା। ଆଜି ଗୁଟେ ରୋବାକ ପଡ଼ଲା ବଏଲି। ରୋବାକ ବୋଇଲେ? କ ବା। ଓ, ଉଲ୍ଟେଇକିରି କହେତା ନା। କମ୍ ପଢ଼ିଛେ, ସୋର୍ ନି ପାଏ। ହେ, କାଁ ଜାନେ ରେ ମା? କବାର୍ ଗୁଟେ ପଡ଼ଲା ଯେ ମୋର୍ ମାଝି, ଇଟା ସଦା ମୋର୍ ମୁନୁଷ୍ ନା ମାଝିକେ ଧରି ଯାଏସି ବୋଲା ଯେ ଦୁହି ରୋଡ ମିଶି ନା ଗୋ। ହଁ, ମାଝି ମୁନୁଷ୍। ସତେ କା? ହଏ, ହେନ୍ତା ଛୋଟ କବାର୍ଟେ ପଡ଼ଲା ନା ଗୋ। ହଁ। ବେଶୀ ବଟା ଲଗଉନି ଆମେ। ହଁ। ଏ ମକର। ସଜନୀ ରେ ସଜନୀ, ତମେ ମୋର ମୁଡ଼ଖୁ ଚାଖିରି ପିନି। ଏ ସଜନୀ। ସେଟା। ହଁ, ହଁ, ହଁ। ପରା ଛୁଆ ବେଲେ କେତେ ଖେଲୁଥିଲା, କେତେ ବୁଲୁଥିଲା, ତମକୁ ମୁଇଁ କେତେ ନିଜର ଭାବିଥିଲି ଲୋ। ମୁଇଁ ତ 35-40ଟା ଖାଲି ଖିରପିନି ଖୁଚେଁ। ସତେ କା? 35ଟା, 40ଟା ଭୁନ୍ନା କରେ ଖିରପିନି ଖୁଚେଁ। ଏ ମକର। ମୁଡ଼େ ଯେନ୍ତା ଖିରପିନି ଖୁସନ୍ ଲୋ। ହଁ। ମୁଇଁ ତମକୁ ହେତ୍କି, ହେତ୍କି ଲୋଭ ଲାଗ୍ସି ମତେ, ହେତ୍କି ସ୍ନେହ କରସି ତମକୁ ଲୋ। ମତେ ବି ହେନ୍ତା ଲାଗ୍ସି ନା ଗୋ। ଏ ସଜନୀ। ହଁ। ସଜନୀ ରେ ସଜନୀ, ତମେ ମୋର ମୁଡ଼ଖୁ ଚାଖିରି ପିନି। ଆର୍ ସଜନୀ ରେ ସଜନୀ, ତମେ ମୋର ମୁଡ଼ଖୁ ଚାଖିରି ପିନି। ଦେଖଲା ବେଲୁ ମୋର୍ ସର୍ ପଡୁଛେ। ଦେଖଲା ବେଲୁ ମୋର୍ ସର୍ ପଡୁଛେ ଯମୁନା ଘାଟର ପାନି ରେ, ଯମୁନା ଘାଟର ପାନି। ଏ ସଜନୀ, ସଜନୀ ରେ ସଜନୀ, ତମେ ମୋର ମୁଡ଼ଖୁ ଚାଖିରି ପିନି। ଆର୍ ସଜନୀ ରେ ସଜନୀ, ତମେ ମୋର ଯମୁନା ଘାଟର ପାନି। ଏ ମକର, କାଣା ମାଖୁଛ ଲୋ, ଏତେ ସୁନ୍ଦରୀ ଦିଶୁଛ ଯେ? ମୁଇଁ? ହଏ ଲୋ। Fair and Lovely. କାଇଟା? Fair and Lovely. Fair and Lovely ମାଖୁଛ। କାଣା ମାଖୁଛ? Fair and Lovely. ହଁ। ରାଜୁ। ଫେୟାର ଏଣ୍ଡ ଲଭଲି ବୋଲ। ହାଁ? ଫେୟାର ଏଣ୍ଡ ଲଭଲି କା? Fair and Lovely. Raju ଘିନି ଦେଲା। ରାଜୁ, ରାଜୁ ଘିନି ଦେଇଛେ, ରାଜୁ। ଏ ମକର। ଆରେ ମୁହଁ ଦରପନ କଜଲ ମଖା ଲାଲ ଟହ ଟହ ଗାଲ। ଆରେ ପାନଖି ଆଟଲ ଛା ଦୁଇଟା ସୁନ୍ଦରୀ ଦିଶୁଛ ଯାହା। ଆରେ ମୁହଁ ଦରପନ କଜଲ ମଖା ଲାଲ ଟହ ଟହ ଗାଲ। ଆରେ ପାନଖି ଆଟଲ ଛା ଦୁଇଟା ସୁନ୍ଦରୀ ଦିଶୁଛ ଯାହା। ପଣ୍ଡା ଘିନି ଦେଇଛୁ ନା ରାଜୁ କରୁଛୁ। ଏ, ପଣ୍ଡା ନି କି ତାର ଭାଇ ଖାଇ, କାଇ ପଣ୍ଡା ଧରୁଛୁ ରେ? ଇଟା ହଁ ଦେ, ହଁ ଦେ। ହଁ, ଇଟା ଲଗ୍ନ ଦେଖାଲେ। ମୁଇଁ ଯେ ପଣ୍ଡା ଟିଭି ଘିନି ଦେଇଛନ୍ କାଁ ସେ ବୋଲୁଥିଲି। ପଣ୍ଡା ଘିନଲାଟା ଫାଟଲା ନ। ଫାଟଲା ନ ନା? ହଁ, ଗୁଟେ ଫାଲ ଦିଶୁଛି, ସେଟା ନାଇଁ ପିନ୍ଧେ। ହଁ, ଠିକ୍। ଏ ମକର। ଏ ବେଡ଼ି, ହେଟା କେରେଜଟା ରେ, ହେ ଯେନ୍ ଟିକେ ଟିକେ ଦିଶୁଥିସି, ହେଟା କେରେଜ ହେଟା ବଲସନ୍। ହଁ? କେରେଜ। ଏ ମକର। କେରେଜ ଶାଢ଼ୀ ହେଟା ନା? ମୁଇଁ ହେଟା ଗାଁର ପିନ୍ଧସି, ଏନ୍ତା ଦେଖାଉଥିସି। ହଁ, ହଁ, ଠିକ୍ କରଛୁ। ହେ ମକର, କଲି ଅଟକ ପର୍ଦା ଶାଢ଼ୀ କେ ଦେଇଛେ ଘିନି ରେ, କେ ଦେଇଛେ ଘିନି? ତମର କଲି ଅଟକ ପର୍ଦା ଶାଢ଼ୀ କେ ଦେଇଛେ ଘିନି ରେ, କେ ଦେଇଛେ ଘିନି? ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। ଆର୍ ସଜନୀ ରେ ସଜନୀ, ତମେ ମୋର ଯମୁନା ଘାଟର ପାନି। ଏ ମକରା, ହ୍ୟାଲୋ, ଯେତକି ତମର ବୟସ ଯାଉଛେ ରେ ଭାଇ, ଆର୍ ସୁନ୍ଦରୀ ଦିଶୁଛ, କାଣା ଖାଉଛ ବୋଲଛେ? ସେଟା ଖାଉଛେ ଗୋ। କାଣା ଗୋ? ଜିନିଷ୍। ତୋର ମାର ଥୁତନା ଖାଉଛେ, ଜିନିଷ୍ ଖାଉଛେ। ହଏ, ଦାନା ଦଉଛେ। ତ କାଣା ଖାଉଛ, କାନ ଭିଟାମିନ୍? ଦାନା ଦେଲା, ଗୁରହ ଦେସନ୍, ଦାନା ଦଉଛେ ବୋଲ। ବଉଦିଆ କେଲା କୁଟୁଛେ। ନାଇଁ ଗୋ, କେଲା ନି ହେ, କଦଲୀ। ନାଇଁ, ନାଇଁ, କାଣା ଖାଉଛ ବୋଲଛେ? କେ? ତମେ କାଣା ଖାଉଛ? ନା ନି ଜାନି ରେ ହେଟା। କାଣା ଖାଉଛେ ଯେ ନା ନି ଜାନବାର୍। ଫିଟ୍ ଫାଟ୍ ବଲବୁ। ତୋର ମାର ଥୁଟନା ଫାଟ୍। ଫିଟ୍ ଫାଟ୍ କାର ହେଟା ଲମ୍ ଲମ୍ ରହେସି ଆରୁ। ଲମ୍ ଲମ୍। ହଁ। ହେଟା ସେଟା ଗ୍ଲୁକୋନ୍ ଡି କୁଟୁଛେ। Glucon D? ହଁ। ବେଲେ କାଣା ହେଟା? ହେଟା ସେ ଗୁଣ୍ଡଟା ଯେ ନେଡ଼େ ଏଡ଼େ ଲମ୍ଟା ବୋଲଛୁ। ସେଟା ରେ କାଜମ ଚୂର୍ଣ୍ଣ କାଁ ସେ ହେଟା? ହଁ, ହଁ, ହଁ। ହେଟା ଚୂର୍ଣ୍ଣ ଖା। ହଁ। ତାପରେ ତାନ୍ତେ ସେ ଏଡ଼କି ମୁଟା ରହେସି, ଏତେ ଲମ୍ ରହେସି ନା? ହଁ, ହଁ। ହଁ। ଏ ମକରା। ହଁ। ଆରେ ବୟସ ଯାଉଛେ ଯେତକି ତୁମର କୁଆରୀ କୁଆରୀ ଦିଶା। ଆର୍ କାଠାନେ ଏବେ ଭାବ ରଖିଛ ଯେ ମୋର୍ ଠାନେ ନାଇଁ ମିଶା। ବୟସ ଯାଉଛେ ଯେତକି ତୁମର କୁଆରୀ କୁଆରୀ ଦିଶା। ଆର୍ କାଠାନେ ଏବେ ଭାବ ରଖିଛ ଯେ ମୋର୍ ଠାନେ ନାଇଁ ମିଶା। ଆରେ ବିପିନ ବୋଲେ ହେ କାନୁର ସାଙ୍ଗେ ଯାସୁ ଜାନି ଜାନି ରେ, ଯାସୁ ଜାନି ଜାନି। ଆରେ ବିପିନ ବୋଲେ ହେ କାନୁର ସାଙ୍ଗେ ଯାସୁ ଜାନି ଜାନି ରେ, ଯାସୁ ଜାନି ଜାନି। ହେ ମକରା। ବିପିନ ବୋଲେ ହେ ପଣ୍ଡାର ସାଙ୍ଗେ ଯାସୁ ଜାନି ଜାନି ରେ, ଯାସୁ ଜାନି ଜାନି। ବୋଲେ ଏଇ, ପଣ୍ଡାର ପଛୁ ନାଇଁ ଛାଡ଼ବାର ତ କାଣା ପାଇଲ ଯେ? ଆମେ ହମେଶା ନା ପଣ୍ଡା ଲଗାଇ ଦେଇଛେ ତାକୁ ହୁଣ୍ଡା। ହୋଏ। ଆର୍ କେନ ଦେଖଲେ ଖାଲି ଖିଲେଇ ଦେସି ଅଣ୍ଡା ବଲ୍। ହେ ମକରା। ଆରେ ବିପିନ ବୋଲେ ହେ ପଣ୍ଡାର ସାଙ୍ଗେ ଯାସୁ ଜାନି ଜାନି ରେ, ଯାସୁ ଜାନି ଜାନି। ଆର୍ ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। ଆର୍ ସଜନୀ ରେ ସଜନୀ, ତମେ ମୋର ଯମୁନା ଘାଟର ପାନି। ଆରେ ଏ ମକର, ମତେ ଆର୍ ଗୁପା ଗୁଲା ନାଇଁ କରନ। କାଁ ହେଲା ଆସିଛ ଯେ? ମତେ ଖୁଲା ଖୁଲି କରି କହଲ। ଖୁଲା ଖୁଲି ବେଲେ ଇଟା ହିଟା ମେର୍ କହେମି। ନାଇଁ ଲୋ, ମତେ ସତ୍ କଥା କହ, କାହିଁ ଆଇଛ ଯେ ବଇଲି? ହେନ୍ତା ବେଲେ ପଟିଗଲା ଖୁଲି ଖୁଲା କରି କହ ବୋଲୁଛି। ମାମୁ, ବେଲେ କହିଦେମା। ଇତାର ଜୁହ ଛୁଆମାନେ ଅଛନ୍, ଡବା ଘିନବା ପିଆବା, ଇତାକେ ଦିଅ। ଗାଡ଼ସେ ମତେ ଦେତେ କେନ, ଡବା ଘିନତି ଖାଏତା ମୋର୍ ଛୁଆମାନେ। ହଏ, ମତେ କାଁ କରି ଦେବ? ଇତାକୁ ଦିଅ, ତାର ଛୁଆକୁ ପିଆବା। ହଏ, ଗାଡ଼ସେ ମୋର୍ ଛୁଆମାନେ ଭାସି ଯାଉଛନ୍, ମତେ ଦିଅ ରେ ଗାଡ଼ସେ। ତୁମର କବାଟ ପଡ଼ବାରେ ଗାଁ ଶୁଏ, ଭୂତିଆର ନୁର୍ମି। ହଏ, ମୋ ଠାନୁ ଆପେ ଯିବ। ଆମର କଲି ବାହାଲେ, ପହଲା ରୁଇଲା ବେଲକେ କହେମି ଯେ। କେତେବେଲା? ଆରେ ଏ ମକର, ସତ୍ କଥା କହ ରେ, କାଁ ହେଲା ଯେ? ହେ ତୋର ଘଇତାନ ତ ପଚରା। କାଁ ବୋଲସି ଯେ? ଖାଇ ଖାଇ ଯେନ୍ତା 20-40 ଟଙ୍କା ପାଇଗଲା, କାଣା କହୁଛୁ କହ, ତୋର ଘଇତାନ ପଚରା ନା? ହଏ। କାଣା? ଆରେ, ତମେ ପଣ୍ଡାକେ ମାଗ ନାଇଁ ଯେ। ହିନିସ୍ତା କରିମି ଗାଁର ସେ ପଇସା ନାଇଁ ଦେଲେ ମତେ। ହିନିସ୍ତା କରିମି, କାଁ ବୋଇଲୁ? ନୁଇଲେ ଘରକେ ଯିମି ଗାଲି ଲାଗମି, କାଁ ବୋଇଲୁ? କହିଦେସି ଗୋ। କହ ତୋର କାଁ ହେଲା ଯେ? ଆମେ କହେମୁ ମା, କବାର ଲାଗି ତ ଆଇଛୁ ନା ଗୋ। ହଁ, କାଁ ହେଲା ଯେ? ନି କାଁ? ହଁ, ହେଲା, କେନ୍ ବାଟୁ ଆଇଲ କହ ତ? ଦେ, 10 ଟଙ୍କା ଦେ, ଘଇତା ବନମି ଦେ। ଦେ, ଦେ, 10 ଟଙ୍କା ଦେ, ଘଇତା ବନମି ଦେ। ବେଲେ ରହ ତ, କାଏଁଥି ଲାଗି ଆଇଲ, କେନ୍ କେନ୍ ବାଟୁ ଆଇଲ ବୋଲଛେ? ରୁଡ଼େ ରୁଡ଼େ ଆଇଲୁ। ହଁ। ଆରୁ ହେନେ ପଚରାଲୁ ଯେ ସେ ମୋର୍ ମକର ଘର ଘର ନା ନି ଜାନି ନା ଗୋ। ସେ ମକର ଘର ଘର କେନେ ବୋଲି ଲୋକ୍ କହିଦେଲେ, ଇଠାନେ ତାକର ସେ ବାର୍ଥଡେ କାଣା କହୁଛନ୍ ବୋଲି ନା, ବାର୍ଥଡେ କାଁ କି ଭାତ ଖୁଆନି? ହଁ, ଯେନ୍ତା ହେଲେ ସମାନଟା। ହଁ। ବେଲେ ହେନକେ ଯାଏସି, ବେଲେ ହେନେ ହଁ, ହଁ। କହିଦେମି? କହଲୋ। ଆଗୋ ଦୁତିକା ପଇଲେ ଶୁଣଲେ ସହି, ଆର୍ ଗୁପତ କଥା ଏ କହିବି ମୁହିଁ। ଏ ଗୁପତ କଥା ବୋଇଲେ କଲେ କଲେ କହ ଭାଇ, ଆମେ ନି ଜାନଲେ ମତେ ବାର ନାମ ଦାଗ ଦେସନ୍ ନା ଗୋ ମାମୁ। ର ତ, ଯେ ତୁମର ନନୀ ଘରେ ଅଛେ ଭାଇଟା? ଘରେ ଅଛନ୍ ତ କାଇଁ ଯିବେ ନା ଗୋ? ହଁ। ପଢୁଛନ୍, ଇ ବର୍ଷ ପଢୁଛନ୍ ଗୋ, +2 ଫାର୍ଷ୍ଟ ଇୟର ପଢୁଛନ୍। କାଁ ବୋଇଲୁ? ପଢୁଛନ୍, ପଢୁଛନ୍। କେତେ ପଢୁଛେ? +2 ଫାର୍ଷ୍ଟ ଇୟର ପଢୁଛନ୍ ଇ ବର୍ଷ। ଆଗୋ, ଇଟା ଗୋ ନନୀ ପୁରା ଇଥର ପୁରା ପ୍ଲାଷ୍ଟିକ ଫାଟି ଇୟର ପଢୁଛେ ପରେ। ହଁ, ଫାଟିଛେ। ଆଁ? ହେ ଭାଇକେର୍ ଝି ତ ଇ ଗାଁରେ ପଢିଥିଲା, ଛାରି ହେଇଛେ। ଆଦେ ଲୋକ୍ ମାଝି। କିଏ କହୁଛେ? ଆଦେ ମା, ହେ ରାଜୁ ମାନେ ତ କହୁଛନ୍। ରାଜୁ ମାନେ ତ କହୁଛନ୍। ହଁ। ହେତା ଦିହେଁ ବେମାର ଅଛେ ଯେ କାହିଁ ଖଟାପନା ନି ଯିବା। ଛାରି ନାଇଁ ହେଇ। ହଁ? ଶୁଇ ପଡିଛନ୍ ଯେ ଉଠେଇ ଦିଅ ଟିକେ ବୋଲୁଛନ୍ ଆମର୍ ନନୀ ଘରକୁ। ଏଇ କେ ଯେ ହେତା ଦିହେଁ ବେମାର ଯେ ଛାରି ହେଇଛେ। ନା ଗୋ। ଆଗୋ ମତେ ପଠେଇଛନ୍ତି ନନ୍ଦ ନନ୍ଦନ। କିଏ? ରାଜୁ ମାନେ। ନାଇଁ ରେ, ପଢୁଛନ୍ ଆମର୍ ନନୀ, ଶୁଇ ପଡିଛନ୍ ଯେ ଟିକେ ଉଠେଇ ଦିଅ ବୋଲି କହୁଛନ୍। ହଏ। ଉଠେଇ ଦେମି? ଉଠେଇ ଦିଅ ବୋଲୁଛନ୍, ଆମର୍ ନନୀ ଘରକୁ ଦେଖବାର୍ ଲାଗି ଆଇଛନ୍। ଓହୋ, ଆଁ? କାଁ ବୋଲେ, କେନ୍, କାଁ କରି ଉଠାବୁ ନା ଗୋ? ସେ ତ ନିଜେ, ହଁ, ଉଠବା ନ ନା ଗୋ, ତାର ମନର ଖୁସି ଉଠବା। ହଁ। ନା, ହଁ। ଆପେ ଉଠବା ଗରମ ହେଲେ। ହଁ। ଆଗୋ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ନନ୍ଦ ନନ୍ଦନ ବୋଇଲେ ସେ? ସେ ଗୋପପୁରରେ। ହଁ, ସେ ଗୋପପୁରର କାହ୍ନୁ କା? ହଁ, ହଁ, ସେଥିଲାଗି। ଆହାର ମକର, ହେ ପିରାଖୁର କୁମି ଭଞ୍ଜା ବୋଲସି ରେ ଭାଇ। ଆର୍ କା ଘତା ବୋଲତୁ କାଁ? ଭଞ୍ଜା ବୋଲବୁ। ଭଞ୍ଜା ବୋଲି। ର ତ। ପରଦିନ ତାକର ଘରକେ ମୁଇଁ କୁନୁଆ ଯାଇଥିଲି। କେନ୍ତା ହେଲା? ଯାଇଥିଲି ଯେ ହେ ପିଲା ଏଡ଼କି ଥିଲେ ସାନ୍ଟେ। ଚାଲି ଯାଇଥିଲି ଯେ ଭୁଟ ଭୁଟ ଚାଲୁଥିଲେ। ଯାଇଥିଲି ଯେ ରେ ଭାଇ ମାଇ ମାଇ ବୋଲି, ମାଇ ମାଇ ବୋଲି ମୋର୍ ଚାରି ତରା କିନ୍ଦ୍ରି ପଡୁଛନ୍। ପୁରା ହଜିଆଟା। କେନ୍ତା ନା ଗୋ? ହେ। କିନ୍ଦ୍ରିଲା, କିନ୍ଦ୍ରିଲା ଆର୍ ପେଲି ଦେଲା ଚୁଟି। ହଁ। ଚାବି ଦେଲା। ମୋର୍ ପରତ କାନିକେ ଧରିଛନ୍ ଆର୍ ମୋର୍ ଚାରି ତରା କିନ୍ଦ୍ରି ପଡୁଛନ୍। କିନ୍ଦ୍ରି। ବଡ଼ା ହଜିଆଟା ହେ ଛୁଆ। ହେ ବୁଲୁ ବି ମହାନ। ଛୁଆ ବନୁଛେ ଦେଖ ତ, ତୁଇ ଅଲଗା କେନ୍ ଛୁଆକେ ଦେଖିଛୁ ଭାଇ? ସେ ପିଲା ତ ଗୋଖା ହେଇଗଲାନ, ଇହା ହେଇଗଲାନ, ଇହା ଡେଙ୍ଗ ହେଇଗଲାନ। ନା ଗୋ? ହଁ, ଇହା ଡେଙ୍ଗ ହେଇଗଲାନ। ମାନେ 2 ଦିନର ଦିନ ବଢ଼ିଗଲେ? ହଁ, ଖାଉଛେ ନା ଗୋ? ହଁ, ଦାନା ଦଉଛେ ନି? ହଁ। କେତେ ଡେଙ୍ଗ ହେଲାନ? ହଁ, ତାର ଡେନା ମାନେ ମୁଡ଼ି ମୁଡ଼ି ହେଇଛେ, ପିଙ୍ଗଲ ଏନ୍ତା ହେଇଛେ। କାଁ ବୋଇଲେ? ଏନ୍ତା ବୋଇଲା। ଆଗ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ହଁ, ହଁ, କାଁ ବୋଇଲେ କହ। ତୁମଠାରେ ତାଙ୍କର ରହିଛେ ମନ ଶ୍ଵେତ ପୁରୁଷ ଭ୍ରମର। କାଁ ବୋଇଲା? ତୁମଠାରେ ତାଙ୍କର ବନିଛେ ମନ ଶ୍ଵେତ ପୁରୁଷ ଭ୍ରମର। ଭାଇ ଖାଇ। ଭାଇ ଖାଇ ନି ବୋଲ, ଘଏତା ଖାଇ ବୋଲ ଯେ ମୋର୍ ଗୁଟେ ନି ହେଲେ ଫେର୍ ଆଡଜଷ୍ଟ କରମି। ଗୁଟେ ନି ହେଲେ ଫେର୍ ଘଏତା ବୋଲମି ଦେ। ହାଇ ଖାଇ ପଟର ଡାହି ମୋର୍ ବୁଝେ ବିଚପି ଅଲକ୍ଷଣୀ ନଷ୍ଟ ଚରିତ୍ରା, ହାଇ ଖାଇ ବାଙ୍ଗରି ବହୁ। ନାହଲା କଥା କହି ଅଛୁ ରେ ଭାଇ ଖାଇ। ତୁଇ କାଁ କରି ଏନ୍ତା ହଉଛୁ ଗୋ ମା? କାଁ କରି ଏନ୍ତା ହଉଛୁ ଗୋ? ହେନ୍ ରେ। ମାମୁଁ ଗୋ, ମୁଇଁ ଯେ ମୋର୍ ମକର ଘରେ ଗୁପତ କଥା କହେମି ବଏଲେ ଯେ, କାଁ କଥା କହେବେ ଗା ବୋଲି ମୁଇଁ କେଡ଼େ ମନେ ଧ୍ୟାନ ଶୁନୁଛେଁ। ଆହା। ଦେଖଲା ବେଲକେ ନାହଲା କଥା ମାନେ କହି ଅଛୁ ରେ ଭାଇ ଖାଇ ପଟର ଟାହେର ମୋର୍ ବୁଝେ। ହଁ। ଗଣେଶ୍ୱରର କନିଆ। ହଁ, ଠିକ କହୁଛୁ, ଆପଣ କହ। ରାଜୁର କନିଆ ବଲ। ହାଇ ଖାଇ ରାଜୁର କନିଆ। ତୁଇ କାଁ କରି ଏନ୍ତା ହଉଛୁ ଗୋ ମା? କାଁ ହେଲା ଯେ ଏନ୍ତା ହଉଛୁ ଗୋ? ଆରେ ମୁଇଁ ଭଞ୍ଜା ବସ୍ତି ହେ ଛୁଆକେ, ମତେ ହେ ପିଲା ଭଲ ପାବେ ଯେ ନାହଲା କଥା କହି ଅଛୁ ହାଇ ଖାଇ। ଦେଖ ଦେଖ ଗୋ, ଉଲ୍ଟିଆର ଗାଏ କେରୁଆଲ ଖାଏ ବଏଲା। ତୁଇ କାଁ କରି ଏନ୍ତା ହଉଛୁ ଗୋ ମା? ମୁଇଁ କାଁ ବଏଲି ଭାଏଲ? ନାଇଁ, ନାଇଁ, କିଛି ନାଇଁ କହିବାର, ମୁଇଁ ହେନ୍ତା ହଉଛେ। ହଁ, ନା ଗୋ, ବାଟେ କିଛି ନାଇଁ ପାଇଲୁ, ହେନ୍ତି ଆଇଛୁ। କାଣା ଥିଲା ତ ପାଇତି ଦେଲେ, ଆଇନ ଘିନି। କାଁ ବଏଲୁ? ହଁ, ଦେ, ଦୁକାନ ଖାପି ଥିଲା, କିଛି ନାଇଁ। ବେଲେ ଆଇନଥିଲେ କାଣା ଖାଇଦେ, ତାର ମନ ଶାନ୍ତି ହେଇଥିତା, ଜନା ପଡଲା ଇଟା। ନି କାଁ? ତୁଇ କାଁ କରି ନା, ମତେ ଗିଲବୁ କାଁ, ଏଡ଼କି ଏଡ଼କି ଆଗ କରୁଛେ। ଗିଲ ବୋଲେ ଗିଲ। ଗିଲ। ଦୁହି ଲୁକ ଆଉଛନ୍ ଗୋ, ଏହାଚିନ୍ କା। ଏହାଚିନ୍ ଦୁହି ଲୁକ ଆଉଛନ୍, ହେ ଦେଖ। ଗଲେ ଟୋକନ୍ ଲା। ହଁ। ନାଇଁ ମା। ନାଇଁ, ମୋର ଭାଇକେ ଛଡ଼େଇ କନି। ହଁ, ଠିକ୍ କଲ। ହେ ନନ୍ଦ ସୀତା ସଙ୍ଗେ ବିହାରୀ ରଙ୍ଗେ। ଆରେ, ତମେ ଜନା ଯେ ହେ ପିଲାନେ ହେବ, ମତେ କାହିଁ ଯେ କହିବା ଜରା ଭାଇ, ତମେ ଜର ହେବ ହେ ପିଲାନେ। କହେଲି ପଚରା ସମସ୍ତେ ଶୁନଛେ ହେ ରାଣୀର ପୋକେ। ଏ ଗାଡ଼ ଛୁଆର ପୋ, ମତେ ହେଲେ ରଖ ରେ ବୋଇଲି ନି ବୋଇଲା ପଚରା। ମୁଇଁ ବି କହେଲି ନା ଗୋ। ହେଁ? ମୁଇଁ ବି କହି ଲାଗନି, ରଖ ରେ ବୋ। ଉଛୁନ ଛୁନା ଡେଲି ରାନ୍ଧିଥିଲି ଖାଲି ଝୁନଗା ତୁନ ରାଣୀ ପୋ ନି ରଖଲା ପରେ। ତୁତିର କୌଣସି ପ୍ରକାର ଅସୁବିଧା ନାଇଁ ନ, ରଖ ବୋଇଲି। ନାଇଁ ରଖିଥିତା ଯେ ମୋର୍ ଛୁଆ ମାନେ ଦୁଇଟା କିନି ନା ଗୋ। ଛୁଆକର ଲାଗି ଟିକେ ନି ବୋଇଲା। କହେଲେ ତଥାପି ଦିନ 8-10 ରଖ ରେ ଗାଡ଼ ଛୁଆ ବୋଇଲେ ନି ବୋଇଲା ତଥାପି ନା ଗୋ। ଡିଷ୍ଟର୍ବ ହବା ବୋଇଲା। ନି ବୋଇଲା ନା ଗୋ। ହେ ନନ୍ଦ ସୀତା ସଙ୍ଗେ ବିହାରୀ ରଙ୍ଗେ। ହେ ନନ୍ଦ ସୀତା ସଙ୍ଗେ ବିହାରୀ ରଙ୍ଗେ। ମକରଲେ କେ ସତେ ପୂର୍ବ ଭାଗ୍ୟ ଥିଲା ତୋର। ନାହଲା କଥା କହି ଆଇଛି ରେ ଭାଇ ଖାଇ ବାଙ୍ଗରି ବହୁ ପଟର ଟାହି ମରବୁ ଯେ ଅଲକ୍ଷଣୀ ନଷ୍ଟ ଚରିତ୍ରା ଭାଇ ଖାଇ ଗୋଟ କୁବି। ଭାଇ ଖାଇ ରାଜୁର କନିଆ, ଗଣେଶ୍ୱରର କନିଆ। ଏ ପିଲାମାନେ, କିଏ କାଣା ବୋଇଲ ଭାରେ? ନାଇଁ ମା, ମୁଇଁ କିଛି ନି କହି। ମୋର୍ କାଁ ଦରକାର ଯେ ମୁଇଁ କହେମି? ହଁ। ଖାଇ ଖାଇ ଡେଙ୍ଗୁଡ଼ି ମତେ ପୁଟକି ବୋଲି ବାନିସି। ମା ଅଧେର ଗାଡ଼ି। ହଁ, ହଁ। ଅଧେର ଗାଡ଼ି ବାନୁଛେ ମତେ। ପୁଟକି ବଲସି, ଆ ଦେ। ଇ ପୁଟକିର କଥା କହେମି? କହିଦେ, କହିଦେ। ଇନେ ଯେତ୍କି ପିଲା ବି ଅଛନ୍, ହଁ। ଇନେ ଯେତ୍କି ପିଲା ଅଛନ୍, ମୋର୍ ଏନ୍ତା ପୁଟକି ଟୁକେଲ ଯେନ୍ ପିଲା ବିହା ହେଇଛେ, ହେଟା ହୁସିଆର ପିଲା। ମୁଇଁ ତ ହେଥିର୍ ଲାଗି ବାଛିକରି ରଖିଛେଁ। ନା ଗୋ? ହଁ। ଆର୍ ଯେନ୍ ପିଲା ଡେଙ୍ଗି ମାଝି ବିହା ହେଇଛେ, ହଁ। ହେ ଗାଡ଼ଛୁଆ ଫାସେ ପଡଲା। ପଡଲା। ଆର୍ ବଦଲେଇ ନି ପାରେ, ନାଇଁ। କି ରଖି ନି ପାରେ। କେନ୍ତା? ଆଁ? କେନ୍ତା କହ ତ? ଯେନ୍ ପିଲା ଯଦି ମୋର୍ ଏନ୍ତା ପୁଟକି ଟୁକେଲ ବିହା ହେଇଛେ, ଗୁଟକର୍ ମା ହଉ କି ଦୁଇଟାର ମା ହଉ କି ଆଠଟାର ମା ହଉ କି 10ଟାର ମା ହଉ, ଯେତେବେଳେ ଦେଖୁ ପୁଟକି ଏନ୍ତା ପିଙ୍ଗଲ ଏନ୍ତା ଦିଶୁଥିବା ନା। ନା ଗୋ, ଆମର ତିନଟା ହେଇଛେ, ଆଠଟା ବୋଲୁଛୁ। କହୁଛେଁ, 8ଟା 10ଟାର ମା ହେଲେ ବି ଯଦି ବନ୍ଧୁ କି ସପ୍ଲାଇ ପାଏନ୍ କି ନଲକୂଆଁରୁ ପାଏନ୍ ଆନୁଥିବା, ଖାକେ ଗୁଟେ ଆର୍ ମୁଡ଼େ ଗୁଟେ ବୁହିଥିବା, ଚାଲି ଆସୁଥିବା, ତୁଇ କାଣା ଦେଖବୁ ତାର ଆକ୍ସନ। ହଁ। ନା ଗୋ? ହଁ। ଆ ଦେଖ ତାର ଆକ୍ସନ। ହଁ। ପିଲାମାନେ ଗୁଟେ ସାଇଡରେ ଥିବେ ନି? ହଁ। ବାଇକି ହେଲୁ, ଏ ପାପ ଚରିତ୍ର କହୁଁ ଶିଖିଲୁ? ଏ ମା ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କହୁଁ ଶିଖିଲୁ? ଛାଡ଼ି ଦେ! ଜୟ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା, ଜୟ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା, ଆର୍ ତାଙ୍କ ନାମେ କହୁଁ ନ ପାଉଲ ଯା, ସେ ବାଲ୍ୟ କୁମାର। ନ ଜାଣି କାଳିଆ କହିଥିବେ ଅବା, ଆରେ ନ ଜାଣି କାଳିଆ କହିଥିବେ ଅବା, ଦୂତୀ କାଳିଆ। ମକର ମନେ ନ କଲୁ ବିଚାର। ହଲେ, ସେ ଗୋପପୁରର କାଳୁ ନାଇଁ କାଳ? ଗୋପପୁରର ତାହୁଁ ଯେନ୍ ମତେ ମାଇଁ ବୋଲସନ୍, ତମକୁ ମାଉସୀ ବୋଲସନ୍, ସେ ଯଶୋଦା ନାନୀ ପୁଅ ଯେ। ହଁ। ସେ ପିଲା ପରେ ମତେ ଭଲ ପାଉଛନ୍ ଯେ। ଦେଖ ତ, ନେହରା କଥା ମାନେ କହି ଯାଇଛେ ହେ ଭାଇ, ଖାଇ ବାଙ୍ଗରି ବହୁ ଯେ। ଆରେ ଭାଇ, ଭାଇ। ଆଗୋ, ଇଟା ସେ ନି? ହଁ। ଏ ହେ ମା, ବେଲେ ତୁମଟା ସଇଲା କେଁ? ତୁମଟା ସଇଲା ବେଲେ ମତେ ଚୁଡ଼ା ମୁଠେ କେଳେଇ କରି ଦିଅ। କିଛି ନାଇଁ, ପଳେଇବ, ପଳେଇ ଆସିବ। କିଛି ନାଇଁ, ସେ ଚୁଡ଼ା ମୁଠେ ଖାଲି କେଳେଇ କରି ଦିଅ। ଆମ ଘର ଦେଖିଛୁ ନା? ଆମ ଘର ଗାଁ ସେ ବରଗଛ ସେ ମୁଣ୍ଡରେ। ଆମ ଘର ସେ ବରଗଛ ସେ ମୁଣ୍ଡରେ। ହାଇ ଖାଇ କେନ୍ତା ହେଇ ମରୁଛେ ଦେଖ ତ। ଯିବ କି ନାଇଁ ଯିବ? ନାଇଁ ଜାନ ବେ। ବେଲେ କେନ୍ତା କର୍ମା? ଚୁଡ଼ା ବି ନାଇଁ ନ ବେଲେ ପଲାମା। ଚାଲ୍, କଦଲୀ ଅଛି। କଦଲୀ ଅଛି? ନା। ନା? ନା। ଆଁ? ନା। ସରି ଯାଇଛି? ହୁଁ। ଚୁଡ଼ା ଖାଲି ମୁଠେ ଦେ କେଳେଇ କରି ମୁଇଁ ପାଣିରେ ବତୁରେଇ କରି ପେଳାମ ଦେଇ। ଆରେ, ସେ ପିଲା ସତେ କହିଛ? ହଁ, ମୁଇଁ। କେନ୍ତା ହଉଛ? ଡାଙ୍ଗ ଡାଙ୍ଗ ଛାଟ ଛାଟ ହଉଛେ। ତାର ନାଇଁ ଗୋ, କଦଲୀ ଖାଇଲେ ସେ ପିଲାର ପେଟ ଫୁଲି ଯିବା। ନାଇଁ, କଦଲୀ ନି ଦଉଁ, କହେଲେ ଲୁକେ କଦଲୀ ଦିଅ ବୋଲେ, ନାଇଁ ରେ, ମାନି ଖାଉଁ ବୋଇଲେ ମୁଇଁ। ମୁଇଁ ଯାଉଛେଁ, ସେ ପିଲାକେ କହିଦେମି। ଯା। କାଁ ବୋଇଲ, ନି ବୋଇଲ, କାଁ କର୍ମା? ନା ଗୋ। ସତେର, ମୋର୍ ଗୁଟେ ବଲି ଭଞ୍ଜା ମରି ହେଇଯିବେ ବୋଲି ମତେ ଗଲା ଡର ଲାଗଲା ନ। ପଛେ ପସ୍ତାବୁ, ପଛେ। ଇହାଦେ ତ ନି ପସ୍ତଉ, ଇହାଦେ ଅଚିନ୍ତା ଖାଉଛୁ, ପଛେ ପସ୍ତାବୁ। ନା ଗୋ। ସେ ପିଲା ଯଦି ସତେ କହିଛନ୍ ବଏଲେ, ହେନ୍ତା ହେଲେ ଯ ସିନେ ସେ ବାବୁ ଘରକୁ କହିଦେବ ଯେ ବାବୁ ଘରେ ଆମର ଘର ଆଡୁଘା ବୁଲି ବୁଲା କରି ଯିବେ। ଚାଲ୍ ମା, ଚାଲ୍। ଆଗୋ ଦୁତିକା ବଇଲେ ଯାଉଛି ମୁହିଁ, ମୋ ବୋଲ ସଜନୀ ମାନିଲ ନେଇ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବାଟେ ତତେ ମାରୁ ଟାକର ଲଗିଛି ବାବୁଡ଼ା ହୁଡ଼ାର। 1.5 ଗ୍ରାମ ଅଛେ ନା? 35 କେଜି କେନେ ଥିବା, ପାଏ କି ଅଧା ପାଖ। ହେନେ ତ, ହେନେ ତାକର ହେନେ ଥିଲା। ହଁ, ତାକର ହେନେ ଥିଲା। ତୋର ମାର ଥୁତରା କରୁଛୁ ରେ, ଅମରି ଖୁନିଆ ରେ। ଲୁଡ଼ା ଛେ ଦଉଛେ। ଗାଁ ସର୍ବ ଝିରି ଓସାରି ହେଲେ ଖାଇନେ, ଭାତ ଖାଇବି ନି। ଉତରୁ। ଓଏ, ବଗେଇ ମାନ କାସେ। ହଁ। ଓଏ, ଉତରୁ। ବଗଲା ରେ ବଗୁ ଜାନ। ବଡ଼ା ଉତ୍ପତ୍ତି ହଉଛି। କାନ୍ଧରୁ ଛିଡ଼େଇ ଜାନା। କେନେ ଥିଲୁ ବା? ମୁଇଁ? ହଁ। ପ୍ରଥମ ଗଛ ତଲେ ବସିଥିଲି। ଦେଖିଲି ଗୋ, ମୁଇଁ ଅଧା ବାଟ ଫିରି ଆଇଲି। ଯେ ନା ଗୋ ବା, ଗୁଟେ କଥା। କାଁ କଥା? ସେ ତାର ମାଇ ନା? ହଁ। ତୋର ମାଇ କିଛି ନି କହି, ସେ ଯେନ୍ ଅଛେ ଗୁଟେ ନି, ବାରି। କିଏ? ସେ, ତୋର ମାଉସୀ କେ ମାଝି ବସୁ ଯେ। ସେ ବଏଲା, ମୋର୍ ଶାଶ୍ ଅଛେ, ମୋର୍ ନନ୍ଦ ଅଛେ, ମୋର୍ ଦିଅର ଅଛେ, ହଏ। ମୋର୍ ମୁନୁଷ ଅଛେ, ମୁଇଁ ଘରୁ ଭଟାକେ ନି ବାହାରବାର୍ ମକର। ହଁ, ହଁ। ଆର୍ ସେ ପିଲାକେ କହିଦବ ଯେ ଆମର୍ ଘରକେ ଆସବେ। ହଏ। ଆରୁ ତୁମେ ଯ ଇଟା ବଏଲେ। ହଁ। ବୋଇଲେ, ବାବୁ, ମୋର୍ ମନ୍ ଟିକେ ଅଲଗା ହେଲା, ପଲେଇ ଆଇଲି। ହଁ। ତୁମେ ତୁମର୍ ମାଇ ଘରକେ ଯିବ ପିଲା, ହଁ। ଆର୍ ମୁଇଁ ଘରକେ ଯାଉଛେଁ। ହଁ। ଆଗୋ ଦୂତୀ ବୋଲେ ତୁମର ବଚନେ ଗଲି, ଅନେକ ପ୍ରକାରେ ତାକୁ କହିଲି। ଏ ବାବୁ! ସେ ବୋଇଲା କୃଷ୍ଣ ମୋର ଭଣଜା, ସେ ବୋଇଲା କୃଷ୍ଣ ମୋର ଭଣଜା। ମୁଁ ବୋଇଲି ବସୁଦେବ ତନୟା, କହି ରହିଲା, ଆଗୋ ନିରାଶ ହୋଇଲି ତୁମକୁ କହିଲି, ଆଗୋ ନିରାଶ ହୋଇଲି ତୁମକୁ କହିଲି, ବାପ ଧନ ମୋର ଗେହ୍ଲା ଯାଉଛି ମୋର ସଦନ। ଅନେ ଧନୁତି, ଉଠ, ଉଠ। ଦେଖ ରେ ବା, ଯିବୁ। ହଏ। ମୁଇଁ ଯାଉଛେଁ। ହଁ, ହଁ। କବାଟ କମ୍ କଲେ ଡାକବୁ ରେ ବା। ଡାକମି ଗୋ, କେନ୍ ଦିନ ଡାକମି? ଦେଖ, ଇଆଡ଼େ ସିଆଡ଼େ ନି ହୁଏ ବେଟା। ହଁ। ତୋର ମାର ଗୁଟେ ନ ଅଛୁ। ହଏ। ହଏ, ନହେଲେ ମଙ୍ଗଳବାର କରୁଥିବା ନ ବଲ ତ। ମୁଇଁ ଯାଉଛେଁ। ଯା, ଯା, ଯା। ହଁ। ମୋର ଏଟା ଏଁଖଟେ ଦେବୁ। ଆଁ? ହଏ, ହଏ। ହଁ। ଯେ ନା ଗୋ ବା। ହଁ। କେନ୍ତା ରେ ମତେ ଟିକେ ଖୁଜୁର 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 ଲାଗଲା ବୋଲୁଛେଁ ମୁଇଁ। କାଁ ହେଲା ଜି? କାଁ ହେଲା ମୁଇଁ କାଁ ଜାନିଛେଁ? ଦିନେ ମୋର ଖୁଜୁର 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 ହେଲା ଲାଗଲା। ଖୁଜେଇ ହେଲା ଲେଖା ଲାଗୁଛେ। ଲେଖା ଲାଗଲା। ହେ ଅମରି ବୁଟାକେ ଢୁକ ଦୋନି ଆର୍ ଦେହେ ଖୁଜାତା ନି। ଆ ତ ବା। କା, ମୋର୍ ମାଇକେ ଆନିଥିବି। ଆନିଥିବା। କେଡ଼େ ଚାଲାକ ନାଇଁ ଜାନି। ହଁ। ଆମର୍ ଦୁତିକେ ପାଞ୍ଚଟା ମାଇ ଚିହ୍ନି ପାରନ୍। ହଁ। କାଁ କରି ଜାନିଛୁ? ହେ କା? କେତନି କେତେ ବୁଦ୍ଧି ଅଛି। ମୁଇଁ କମ୍ ତାଲା ନୁହେଁ ସେ। କମ୍ ତାଲା ନୁହେଁ ନା ଗୋ। ହଁ। ମରଚା ବି ନ ଲାଗ୍ସି। ହଁ। ନା ମାମୁ, ମରଚା ବି ନ ଲାଗ୍ସି। ଯେ ନା ଗୋ ବା, ସେ ପଇସା ଟିକେ ଦେଇଥିତୁ କାଁ ଯେ? କାଁ ବୋଇଲୁ? କାଲକେ ନବ ଯ। ଆଁ? କାଲକେ ନବ ଯ। ପଇସା ତ ନିନ, କାଁ ଯେ ବରଗିଲୁ? ପଇସା ତ ନିନ, କାଁ ବରଗିଲୁ? କିଏ କହଲା ନିନ ବୋଲି? ଗୁଟେ କଥା। କାଁ କଥା? କାଲକେ ନବ ବୋଇଲୁ ତ? ବୋଇଲେ ଆଜି ମୁଇଁ ଆଇଛେଁ, ମୋର୍ ହାତୁ ପଇସା ଖର୍ଚ୍ଚା ହେଇଛେ। ହଁ। କାଲକେ ଗଲେ ତୁମର ଡବଲ ଲାଗବା। ହଁ। ମୁଇଁ ହେତରେ ଶୁଇଥିସି, ସକାଲୁ ପାରେକେ ନେଇ ମାରି ଯିମି। ହଇ, ହଇ। କେନ୍ତା? ଇଟା ହଉଛେ ବାବା ମଠ, ମାତା ମାନକୁ ଏଲାଇ ନାଇଁ ନ। କେତେବେଲେ କେନ୍ କଥାରେ ମାନଧାତା ଭୁରି ପାନକେ କଲଛତା, କାଁ ବୋଲୁ ବାପା? ନାଇଁ ହେଇପାରେ। ଦେମି ବେଲେ ଆଷ୍ଟେ ଥିସି, ମାରମି ବେଲେ ଡର। ହଁ, ହଁ। ତୁମର କବାର ସଇଲା, ଘରକେ ଯିମି, ହେଉଛେ ମୁଇଁ ହରବର। ହଏ, ହଏ। ଇ ଭାବ ରହୁ ମୋର ପଇସା ଦିଅ, ଭାବ ରହୁ ମୋର ପଇସା ଦିଅ, ହୋ ଗୋ ନନ୍ଦର କାହ୍ନା ଗୋ। ହଁ। ଦେବୁ ବେଲେ ଦେ ରେ ଭାତୁଆ, ନାଇଁ ଦେଲେ ମୋର କାଁଟା ହେବା ଉନା। ର ତ। ହଁ। ମୁଇଁ କବାର କରିଛେଁ। ହଏ। ଯଦି ପଇସା ନି ଦେଲେ କାଁ କାଁ ହେବା କାଁ? ଯେତେ ଏରାମ ନ ଅଛନ୍, ଘଏତା ବଲମି, 10-10 ଟଙ୍କା ଅସୁଲ କରମି, ମୋର୍ ଛୁଆ କର ଚଢ଼ି ହେମି। ହଁ। ଆଗୋ ମା ମାନେ, ତୁମେ ଫେର ଦେବ, ଭୁଜି ଖାଇଛ, କେନ୍ତା ହେଲା? ହଏ। ଦେବ, ସବ୍ ଦେବ, ନହେଲେ ଗାଲି ଲାଗତେ ଲାଗମି। ମାଉସୀ ବଲବାର ମାଗବ। ମା ବଲମି, ମାଉସୀ ବଲମି, ହଁ। ନନା ବଲମି, ହଏ। ହଁ, ବୁହାନ ବି ବଲମି। ହଁ। ସବ୍ ଦେବ, ମୋର୍ ଛୁଆ କର ଡବା ଘିନମି, ଡବା ଖାଏସନ୍ ଘିନମି। ଏ ମୁଇଁ ମାର ଖାଇଲି, ଗାଲି ଖାଇଲି, ଦେଖଲେ ଗାଁର ଲୁକେ। ହଁ, ହଁ। ହେ ନେଇ ଆଲା ମୁଇଁ କାଁ କରମି, ନେଇ ବଲା ମୁଇଁ କାଁ କରମି, ଲେଖେ ରାମ ସୁନା ଗୋ। ଦେବୁ ବେଲେ ଦେ ରେ ଭାତୁଆ, ନେଇ ଦେଲେ ମୋର କାଁଟା ହେବା ଉନା। ଇନେ ଶୁଇଥିମି, ଯେତେଲେ ପଇସା ଦେବୁ ହେତେଲେ ଯିମି, ନହେଲେ ଯାଏନି। ନହେଲେ ନେଇ ଯ। ବାବୁ। ହଁ, ହଁ। ଶୁଇଲେ କାଁ ଦେଖ ତ। ଫର୍ଚା ଶୁଇ ପଡ଼ିଛନ୍ ବୋ। ଆର୍ କିଛି ନାଇଁ ନ। ଚାଲ୍ ପଲାମା। ଚାଲ୍, ଚାଲ୍, ଚାଲ୍ ପଲାମା। କଲେ, କଲେ କହ। କଲେ, କଲେ କହୁଛେ, ଆର୍ ହଁ। ଲଢୁଛେ। ଚାଲ୍। ନା ବାବୁ, ଶୁଇଲେ ନ ବୋଲେ ଧରୁ କାଜି। ଯେ ଶୁଇଲା, କହିଲା। ଆଇସ୍କ୍ରିମ ଖାଏଲା। ଯେ ଶୁଇଲା ଆଇସ୍କ୍ରିମ ଖାଏଲା। ପଲାଲା ନ ଆଇସ୍କ୍ରିମ ବାଲା, ନା ହେଲେ ଚୁହି ପଇସା ଦିଆ ହେଲା ଯେ। ରହ, ସବ୍ ଦେବତା। ତୁମେ ଏକଲା କେନ ଦେଲ, ସବ୍ ଦେବତା। ଥର କରି କେତେ ଥର ଦେବ? ଏ ମା ଗୋ, ତୁମର କବାର ପଲେ ଡାକବ ଗୋ ବା। ହଏ ଗୋ, ଗୁଡ଼ ଛାଡ଼ି ଦେ, ପଇସା ନେବୁ ବୋଲେ। ଦେଲି ନ। ମୋ ଗୋଡ଼ ଛାଡ଼ ଗୋ। ଧରଛେ କାଁ ଗୋ? ଇଟା ଦେଖ, ହାତ ଦେଖ। ପଇସା ଦେ। ଦେଇ ଦେ ବାବୁ, ଅଛେ ବୋଲେ ଦେଇ ଦେବ। ବାବୁ, ହଁ। ନାଇଁ ଦେଲେ ନାଇଁ ଛାଡ଼। ନାଇଁ ଦେଲେ ନାଇଁ ଛାଡ଼ି। ନାଇଁ ଦେଲେ କେନେ ଛାଡ଼ମି? ଦେଇ ଦେ ଗୁଟେ, ଦେଇ ଦେ। ଇଟା ଫେର କେତେ ଟଙ୍କି ଯେ କିଏ ଜାନେ? ହେଟା କେତେ ଖୁଣିଆ ହେଲେ କାଲକେ ଫେର ନି ଦିଅ କାଁ? ଆଗୋ, ତୁମେ ଫେର ଦେବ। ହଁ। ଏ ବାବୁ, ଆସି ଆସିକରି ଗୁଟେ ବଡ଼ ଟଙ୍କିଟେ ଆଲା। କେତେ ଆଲା? 2100 ଟଙ୍କି। ଆରେ ସିଧା ଧର। ସିଧା ଧରିଛେ ବୋ। 2100 ଟଙ୍କିଆ। ଏଟା ସିଧା ଅଛେ? ହଁ। କେନ୍ତା କରି ଦେଖଲୁ? ଇଟା ଏନ୍ତା ତ ପଢୁଛେ, ଯେନ୍ତା ଶିଖିଛେ ହେନ୍ତା ପଢୁଛେ ନା ଗୋ। ହେନ୍ତା ଅଛେ? ହଁ। ଇଟା ନି ଦେଖବାର୍, କାଣା ଅଛେ ଯେ? ଇଟା? ଇଆଡ଼େ ଅଛେ 2। ହଁ। ଆର୍ ଇଆଡ଼େ ଅଛେ 1। 1। ଶୂନ ଶୂନ ଫେର ଅଛେ ଇଟା। ନା ତ ହେତ୍କି ନ। ମାନେ ଠିକ୍ କହେଲୁ। ହଁ। ହଁ, ଦେ ଦେ। ଧର, 2100 ନେଇଥା। ଆର୍ କେତେ ରହେଲା? ଆର୍ 150। କେତେ ଦେବୁ? ଏଟା ମୁଇଁ କାଲକେ ନେଇଦେମି। ବେଲେ ସବୁ ଦେଲା ଭୁତିଆର ନି ମିଲେନ ବୋଲୁଛୁ ତ? ହଁ, ଚଲବା। ଏ ବା, ଦେଖ, କବାର କଲେ ମତେ ଡାକବୁ, ଅଲଗା ମାଇକୁ ଡାକବୁ ନି। ନାଇଁ, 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 ନାଇଁ। ପଇସା ଜହନ ନେସନ୍। ହଁ, ହଁ। ଆଗୋ, ତୁମେ ରହିଥାର, ମୁଇଁ ଯିବାନ ତ ଦାଦାକେ ଡାକବୁ ଯେ ଗାଡ଼ ସରକୁ। ମୁଇଁ ଯାଏସି ତା। ଉଠେ ମା, ଉଠ। ବାବୁରେ, ଆମେ ତ ମାଇ ଘରକେ ଆଏଲା, ଇହାଦେ ମାଇ ଘରକେ ଉଠାବାକେ ପଡ଼ବା। ହଇ କି ରାଧେ ରାଧେ। ଗଜଦନ୍ତ ପଲ୍ୟଙ୍କର ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ।